ହାଇ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ଇଶାନୀ ନିଶିକା ଓଡ଼ିଶା ବ୍ଲଗ୍‌ରେ। ତ ଆପଣମାନେ ଦେଖିଲେ ଆମର ଧମାକେଦାର ବାଲା ଡ୍ୟାନ୍ସ। ତ ଏନ୍ତା ଥିଲା ହସି ମଜାକ ଆଉ ଫୁଲ୍ ସାରା ମସ୍ତି କଲୁ ସମସ୍ତେ ନାନୀ ଭଉଣୀମାନେ ମିଶିକିରି। ଆଉ ସମସ୍ତେ ବହୁତ ଭଲ୍, ସମସ୍ତେ ବହୁତ ବଢ଼ିଆ ମିକ୍ସିଂ ବି, ସମସ୍ତେ ବହୁତ ମାନେ ମିଶିକିରି ବହୁତ ଏନ୍ଜୟ କରଲୁ। ତ ଏଇଟା ଥିଲା ଗୋଟେ ନାନୀର ବର୍ଥଡେ। ତ ସେ ନା ଆସିପାରି, ତ ତାଙ୍କର ବର୍ଥଡେଟା ଇନ କେକ୍ ଫେକ୍ ଅନା ହେଇଥିଲା, ସେ ଆସି ନାଇଁ ପାରିଲେ। ତାଙ୍କର ଏବସେନ୍ସରେ ବି ତାଙ୍କର ବର୍ଥଡେଟା ମନା ହେଲା। ସେ ମାନେ ଖୁସ୍ ଲାଗ୍ସି ନା କି ଆମର୍ ବର୍ଥଡେ ଯଦି ଅଲଗା କେହି ଜଣେ ସେଲିବ୍ରେଟ୍ କରୁଛେ, ତ ସେଟା ବହୁତ ବଡ଼ ଖୁସ୍ ଲାଗ୍ସି। ତ ସେ ନାଇଁ ଆସିକିରି ବି ବର୍ଥଡେଟା ମନା ହେଲା, ତ ବହୁତ ହି ଭଲ୍ ଲାଗଲା। ଲାଷ୍ଟରେ ଏଇଟା ଆମେ ଖାନା ବସିଗଲୁନ ଖାଇବାର୍ ଲାଗି। ଦେଖୁନ୍, ଆଉ ଖାନାରେ କାଣା କାଣା ହେଇଥିଲା ମୁଇଁ କହିଦଉଛେ। ଏଇଟା ଦେଖୁନ୍, ଡାଲି ହେଇଥିଲା, ଶାଗ ହେଇଥିଲା, ଛତି ହେଇଥିଲା, ପନିର ହେଇଥିଲା, ମିଠା ଖଟା ହେଇଥିଲା, ସାଧା ଖଟା ବି ହେଇଥିଲା, ତାପରେ ସାଲାଡ଼ ହେଇଥିଲା ଆଉ ମଟନ୍ ହେଇଥିଲା। ଯେନ୍ ମାନେ ମଟନ୍ ଖାଏସନ୍ ମଟନ୍ ହେଇଥିଲା, ନହେଲେ ପନିର ହେଇଥିଲା ଆଉ ଛତି ବି ହେଇଥିଲା। ତ ଖାନା ବହୁତ ଟେଷ୍ଟି ଥିଲା ଆଉ ବହୁତ ବଢ଼ିଆ ଥିଲା। ଦାଦା ସବୁ ରାନ୍ଧିଥିଲେ, ବହୁତ ବଢ଼ିଆ ରାନ୍ଧିଥିଲେ ସବୁ। ତ ଆମେ ଟିକେ ଏଇଟା ଆଗୁ ବସିଗଲୁ, କାଁ କରିକି ମୁଇଁ ବସ୍‌ରେ ଯାଇଥିଲି, ଆପଣମାନେ ଜାନିଛନ୍। ତ ମତେ ଲେଟ୍ ହେଇଯିବା ବୋଲିକିରି, ସନ୍ଧ୍ୟା ହେଇଗଲେ ଫେର୍ ବସ୍ ନାଇଁ ମିଲେ ବୋଲି, ସଣ୍ଡେ ଥିଲା, ତ ହେଥିର୍ ବୋଲିକି ଏଇଟା ଆମେ ବସିଗଲୁ ଖାଇବାର୍ ଲାଗି। ତ କିନ୍ତୁ ମୁଇଁ ବସ୍‌ରେ ନାଇଁ ଆସି, କାଏଁଥି ଆସଲି, ଆଗକେ ଆଗକେ ଆପଣମାନେ ଭିଡ଼ିଓ ଦେଖୁନ୍, ଜାନିପାରବେ। ତ ବହୁତ ହି ଭଲ୍ ଲାଗଲା, ଯେନ୍ତାକି କହିଲି, ସମସ୍ତେ ମାନେ ଫୁଲ୍ ଏନ୍ଜୟ କରିଛନ୍। ସମସ୍ତଙ୍କର ଭିଡ଼ିଓ ମାନେ ଯାଉଛି, ସମସ୍ତେ ଦେଖିବେ। ଆଉ ସମସ୍ତେ ବହୁତ ସାରା ଭିଡ଼ିଓ ବନେଇଛନ୍, ସମସ୍ତେ ୟୁଟ୍ୟୁବର ହିଁ ଥିଲେ, ସମସ୍ତେ ବହୁତ ବଢ଼ିଆ ଭିଡ଼ିଓ ମାନେ ବନେଇଛନ୍। ତ ସମସ୍ତେ ଦେଖିବେ ଆଉ ସପୋର୍ଟ କରବେ ସମସ୍ତଙ୍କେ। ତ ଦେଖୁନ୍, ଆଉ ଅଟାଇମ୍ ହେଇଗଲେ ନା, ଖାନା ଯେତେ ଭୁକ୍ ଲାଗୁଥିଲେ ବି ଆଉ ଖାଇ ନାଇଁ ହୁଏ କେନ୍ତା, ଆଉ ବେଶୀ ସାରା ଆଇଟମ୍ ହେଇଗଲେ ବି। ତାପରେ ଏଇଟା ଆମେ ଉଠଲା ପରେ ଏଇଟା ସମସ୍ତେ ବସି ଯାଇଛନ୍ ଦେଖୁନ୍ ଖାଇବାର୍ ଲାଗି। ଏଇଟା ବୋହୂ କାଣା କାଣା କହୁଥିଲେ। ତ thank you ସମସ୍ତଙ୍କୁ ଫେର୍ ଥରେ, ଖାସ୍ କରି ନିରୁ ବୋହୂ, ଦାଦା ଆଉ ସମସ୍ତଙ୍କୁ, ଅକ୍ଷୟ ଦାଦା, ସମସ୍ତଙ୍କୁ, ଯେନ୍ମାନେ କି ମାନେ ସବୁ ଏତ୍କି କରିକିରି ସେଟାକେ ମାନେ ଆମର୍ ପିକନିକ୍‌ଟାକେ, ଗେଟ୍ ଟୁଗେଦରଟାକେ ସଫଲ୍ କରଲେ। ଆମେ ତ ସମସ୍ତେ ପଲେଇ ଆଇଲୁ, ଫେର୍ ବି ସେମାନେ ଅଟକିକିରି ନାଇକେଁ ସବୁ କରିକିରି ଫେର୍ ଘରକେ ଆସ୍ଲେ। ତ ଏଇଟା ଆମେ ଆସ୍ଲା ଟାଇମେ ଇନ ମୁଇଁ କାଣା କାଣା କହିଥିଲି, କଥା ହେଇଥିଲି, ବାକି ସବୁଆଡ଼େ ସାଉଣ୍ଡ ମାନେ ମ୍ୟୁଜିକ୍ ମାନେ ବାଜୁଥାଏ, ତ କପିରାଇଟ୍ ଆସିଯିବା ବୋଲି ମୁଇଁ ଫେର୍ ସାଉଣ୍ଡଟାକେ କାଟବାର୍‌କେ ପଡ଼ଲା, ନହେଲେ ସବୁ ଫେର୍ କପିରାଇଟ୍ ଆସିଯାଇତା। ତ ରେଶମାର ବି ଏଇଟା ଭିଡ଼ିଓ ଚାଲିଛେ, ରେଶମାର ନୂଆ ଚ୍ୟାନେଲ୍, ତ ଆପଣମାନେ ଦେଖିବେ ରେଶମାକେ ବି। ଆଉ ଏଇଟା ଦେଖୁନ୍, ଆମେ ଅଟୋ ନିକେ ଯାଉଛୁଁ ଚାଲି ଚାଲିକିରି, ଅଟୋ ଆସିକିରି ଅଟକିଛେ ମନ୍ଦିର ପାଖେ। ତ ମନ୍ଦିର ପାଖେ ହିଁ ଆମେ ଭୁଜି କରୁଥିନୁ। ତ ପାର୍କଟା ରେଡ଼ି ହେଇଗଲେ ନାଇକେଁ ଆଉ ଭଲ୍ ଲାଗ୍‌ବା। ତାର୍ ପରେ ନାଇକେଁ ମୁଇଁ ଅଟୋରେ ପଲେଇ ଆଇଲି ଛକ୍ ତକ୍, ଆଉ ଆସିକିରି ଅଟକିଥିଲି ଅଟୋ ମାନେ ବସ୍ ଲାଗି। ତ ବସ୍ ନ ଅଟକିଥିଲି, ଆଉ ମାନେ ଆମର୍ ଇନ ଯେନ୍ ଭୁଜି କରୁଥିନୁ, ସେମାନେ ଯିବାର ଥିଲା ସୋହେଲା ବାଟୁ, ତ ସେମାନେ ମତେ ଦେଖିଲେ କି ସେନ ଅଟକିଲେ, ଆଉ ମତେ ଫେର୍ ମାନେ ଆନିକିରି ଆଇଲେ, ଆଉ ମତେ ସୋହେଲାରେ ଘରେ ଛାଡ଼ିଦେଲେ। ତ thank you so much. ମୋର୍ ଲାଗି କେତେ ହଇରାଣ ହେଲେ। ତ ଫେର୍ ଘରକେ ଆସ୍ଲେ, ମତେ ଛାଡ଼ଲେ, ଆଉ ସେମାନେ ବୁଲି ବୁଲାକିନା ଗଲେ। ତ ବହୁତ ଭଲ୍ ଲାଗଲା, ସେମାନେ ଆସ୍ଲେ ଘରକେ। ଦେଖୁନ୍, ମୋର୍ ଲାଗି କେତେ ହଇରାଣ ହେଲେ, ମତେ ଆନିକିରି ଘରେ ବି ଛାଡ଼ିଦେଲେ। କାଣା କି ତୁମ ଚ୍ୟାନେଲର ନାଁ? ମୋର୍ ଚ୍ୟାନେଲର ନାଁ ମୀନାକ୍ଷୀ ସମ୍ବଲପୁରୀ ବ୍ଲଗ୍। ଆପଣମାନେ ଦେଖିବେ, ତାଙ୍କୁ ସପୋର୍ଟ କରବେ, ଆଉ ଆମକୁ ଯେନ୍ତା ଭଲ ପାଇବା ଦଉଛନ୍, ତାଙ୍କୁ ବି ଭଲ ପାଇବା ଦେବେ, ଆଉ ଲାଇକ୍ କରବେ, ସବସ୍କ୍ରାଇବ୍ କରିଦେବେ ଚ୍ୟାନେଲକେ, ଆଉ ଆପଣମାନେ ବି ଦେଖିବେ। ତ ଚାଲୁନ୍ ଯିମା ଭିତରକେ, ଘରକେ ଟିକେ। ଘରକେ ଡାକୁଛନ୍। ଆସ, ଆସ, ପଲାମୁ ବୋଲଛନ୍, ମୁଇଁ ହେନ୍ତେ ଛାଡ଼ି ଦେତି କେ। ସେମାନେ ନାଇକେଁ ଟିକେ ବାଗି ଅଟକିଲେ, ବେଶୀ ଟାଇମ୍ ନାଇଁ ଅଟକିଲେ। ଆର୍ ଶୀତ୍ ମାସେ ତ ଜାନୁଛନ୍ ଘାଏକେ ବେଲ୍ ବୁଡ଼ି ଯାଉଛେ, ଅନ୍ଧାର ହେଇଗଲା ଦେଖୁନ୍ ଘାଏକେ। ତ ବହୁତ ହି ଭଲ୍ ଲାଗଲା। ଫେର୍ ଥରେ thank you. ଗଲେ ସେମାନେ ଇହାଦେ, ଆଉ ମତେ ବି ବହୁତ ଟାୟାର୍ଡ ଲାଗଲାନ ବୁଲି ବୁଲାକି କାଲି ଦିନ ଭର ଏନ୍ଜୟ କରି କରି। ତ ଦୁଇ ଛୁଆ ନୁହେଁ ଆସନ୍ ତାଲି, ଟାଇମ୍ ହେଇଗଲାନ କେତେ, 6 କେତେ ବାଜିଲାନ। ତ ଚାଲୁନ୍, ମୁଇଁ ଚେଞ୍ଜ ଫେଞ୍ଜ କରିକି ଟିକେ ଫ୍ରେଶ୍ ଫ୍ରାଶ୍ ହେଇଯାଏସି, ଆଉ ଫେର୍ କାମ୍ ଦାମରେ ଲାଗି ପଡ଼ମା। ତ ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓ ବହୁତ ପସନ୍ଦ ଆସିଥିବା, ଭଲ୍ ଲାଗିଥିବା। ଯଦି ଭିଡ଼ିଓ ପସନ୍ଦ ଆସଲା, ଭଲ୍ ଲାଗଲା, ତ ସବୁ ଭଉଣୀମାନଙ୍କୁ ସପୋର୍ଟ କରୁନ୍। ତ ଫେର୍ ଭେଟ୍ ହେମା ଆଉ ଗୋଟେ ନୂଆ ଆଉ ସୁନ୍ଦର ଭିଡ଼ିଓ ସାଙ୍ଗେ। ସେତ୍କି ବେଲେ ରହିଲି, ବାଏ ବାଏ।